ବୁଆ, ପଲେଇ ଆ, ପଲେଇ ଆ, ପଲେଇ ଆ ରେ ବୁଆ। ମୁଇଁ ଡରେ ନାଇଁ, ଯାହା ହେଲେ ବି କହେ। ଏ ବୁଆ, ପଲା ରେ। ଏ ବୁଆ ଗୋ, ମୁଖ୍ୟମନ୍ତ୍ରୀ ଆଜ୍ଞା, ଏନ୍ତା ନାଇଁ କର ବୁଆ ଗୋ, ମା ଭାଗୁ ରେ ବୁଆ। ବୁଆ ଗୋ, ଏ ବୁଆ ଗୋ, ମଲି ରେ, ମଲି ରେ ବୁଆ। ମୁଖ୍ୟମନ୍ତ୍ରୀ ଆଜ୍ଞା, ଆମର ଡ୍ରାଇଭର ମାନକୁ କାଁ ବଏଲେ ହଜାଇଥିଲ ତ? କେଲା ନେ ଖା ବଏଲେ, ଏତେ ଧରିକିରି ଆଇଛେଁ, ଖାଇବ କାଁ ବୋ? ଏ ପିଲେ, କିଏ କେଲା ଖାଇବ କାଁ? ଆସ ରେ, ଜଲଦି ଜଲଦି ଆସ, ସରବା। ଏ ଶଲେ କେହି ନାଇଁ ଆସ, ଏକଲା ଖାଇମି। ଜୀବନ ବଞ୍ଚେଇ କରି ମୁଇଁ ଗୁଟେ ଆନିଛେଁ, ମୁଖ୍ୟମନ୍ତ୍ରୀ ଆଜ୍ଞା ମତେ ଦୌଡ଼ାଲେ। କାଣା ତ ଭୁଲ କରିଥିବ ଗୋ, ନା ହେଲେ ଲୋକଙ୍କର ମୋହନ ମାଝୀ ଆଜ୍ଞା କାହିଁ ଲାଗି ଦୌଡ଼ାବେ? ପାଇଖାନାକେ ଗଡୁ ଧରିକିରି ଯାଇଥିଲେ, ଗଡୁ ପାଖେ ଥିଲା କେଲାଟା ଆନି ଆଇଲି ଯେ। ଆର୍ କାଁ ତତେ ଚୁମା ଦେବେ? ଝାଡା ଯାଇକରି ଆସଲେ ଖାଏସନ୍ କାଏଁ ସେ? ଆମର ଡ୍ରାଇଭର ମାନକୁ ପଇସା ଦିଅ, ନାଇଁ ହେଲେ ଆମେ ଛାଡୁ ନାଇଁ, ଆମକେ ଭତ୍ତା ଦିଅ। ଆମର ସ୍କୁଟି ଚଲା ଆର୍ ଯେନ୍ ବାଇକ୍ ଚଲଉଛନ୍ ହେମାନକୁ ବି ଦିଅ। ଆମେ କାଁ କଲୁ? ତମର ସଂଘ ସୁଙ୍ଘା କିଛି ନାଇନ, ଆମର ତ ବଢ଼େଟେ ସଂଘ ଅଛେ। ଆମର ସାଇକେଲ ଚଲା ବାଲେ କାଁ କଲୁ? ଆମକୁ ବି ଦିଅ। ଆମର ସାଇକେଲ ଚଲା ଆର୍ ସ୍କୁଟି ଚଲା ବାଲେ ଗୁଟେ ଗୁଟେ ସଂଘ ଗଢ଼ମା ନା, କମେଣ୍ଟ ଥି କୁହ କିଏ କେ ମିଶବ ଯେ। ସାଇକେଲ ଚାଲକ ସଂଘ ଆର୍ ବାଇକ୍ ଚାଲକ ସଂଘ, 1 କିଲୋମିଟର ଭିତରେ ଭିତରେ ଚିକେନ ଫ୍ରି ଥି ସରକାର ଦଉ, ଆମର ଦାବି। ଓଡ଼ିଶା ଡ୍ରାଇଭର ସଂଘର କଥା ସବୁ ମାନୁ ସରକାର, ଆର୍ ସାଇକେଲ ଚାଲକ ଆର୍ ବାଇକ୍ ଚାଲକର କଥା ବି ମାନବାର ଲାଗି ବାଧ୍ୟ। ଆଗାମୀ ଦିନରେ ନାହେଲେ ରୋଡ ରାସ୍ତା ଥି ହଗମୁ। ଶଳା ଏଡ଼େ ଅନ୍ୟାୟକାରୀ ପଡ଼ା ଥି ଅଛନ୍ ଯେ, ଓହୋ ହୋ ହୋ।